10 ଟଙ୍କା ଗୁଟେ ଦେ। 10 ଟଙ୍କା କାଁ କରବୁ ତୁଇ? ଟେଢ଼େ ମେଢ଼େ ଘିନମି। ତୋର ମା ଥିଲେ ତ ଦେଖତୁ କେନ୍ତା ତୋର ଚୁନ୍ଦିର ବାଲ୍ ସବୁ ଘିଚି ଦେତା। ମୋ ମା ନି ପିଟେ ସେ ପିଟୁ ତୁ ନା କାଲି ଗାଁ ରାପି ଦେଲେ। କାନ୍ଦୁଛୁ କାଏଁ ଯେ ଶ୍ୱଶୁର? ନି କାନ୍ଦୁମି କେଁ? ପିଟବୁ ଯେ ହସମି। ଆଜି ଆପଣମାନଙ୍କୁ ଦେଖାମି ସୁଟିଂ ସେଟ୍ରେ କେତେ ମେହନତ ଲାଗ୍ସି ଆଉ ସୁଟିଂ ସେଟ୍ରେ ଆକ୍ଟିଂ କଲା ବେଲେ କେତେ ମିଷ୍ଟେକ୍ ହେସି। Hey guys, good morning, welcome to my new vlog. ତ ଆଜି ଅଛୁ ଆମେ ଖଏରପାଲିରେ। ତ ଆଜି ହେବା ଆମର୍ ସୁଟିଂ। ତ ଆମେ ଏଇଟା କଷ୍ଟ୍ୟୁମ୍ରେ ପୁରା ବାହାରି ଗଲୁନ ଗେଟଅପ୍ରେ। ତ ଆସିଗଲେ ଆମର୍ ନିନି ମାନେ। ତ ଏଇଟା ଦେଖ, କେଁ ବୋଲଛ? କାଣା ଦରକାର? ମେହେନ୍ଦି ଦରକାର। ଦୁକାନ କେ ଜଏନ୍ କେ କେଁ ହେଇଛ? ଏଇଟା ଦୁକାନ କେଁ? ମୁଇଁ ଏକଲା ଯିମି। ଏକଲା? ଏଇଟା ଯେ ବାବୁ ଅଛେ। ଆଏ ବାବା। ବାବୁ ସାଙ୍ଗେ ଯ। ହେଁ? ପଇସା ଧରିଛ କି ନି? ହଁ, ହେଥିର୍ ଲାଗି ପଇସା ନି ନନି ବୋଲ ତ ଏକଲା ଯିମି କେଁ ବୋଲବାର୍ କାଣା ଅଛି? ହଁ, କାହା ସାଙ୍ଗେ ଯିବ? ରିଙ୍କୁ ସାଙ୍ଗେ? ଡାକ। ବାବୁ ହାତେ ଗାନା ଟିକେ ଏବେ। ଗୀତ, ଗୀତ, ଗୀତ। ଟେଙ୍ଗେ ଟେଙ୍ଗେ, ଟେଙ୍ଗେ ଟେଙ୍ଗେ, ଟେଙ୍ଗେ ଟେଙ୍ଗେ। ଟେଙ୍ଗେ ଟେଙ୍ଗେ। ଟେଙ୍ଗେ ଟେଙ୍ଗେ, ହଁ। ଟେଙ୍ଗେ ଟେଙ୍ଗେ। ଟେଙ୍ଗେ ଟେଙ୍ଗେ, ଟେଙ୍ଗେ ଟେଙ୍ଗେ, ଟେଙ୍ଗେ। ଟେଙ୍ଗେ ଟେଙ୍ଗେ ଟିକେ। ହଁ, ବେସ୍। ऐसे, ऐसे। କହ, କହ। ଲାଇକ୍ କର, ଲାଇକ୍ କର, କର। ସେୟାର କର, ସେୟାର କର। ଅର୍ ସବସ୍କ୍ରାଇବ କର। ସବସ୍କ୍ରାଇବ କର। ଭିଡ଼ିଓ ଟିକେ ଦେଖ। କାଣା? ବଜାବେ, ଦେଖ, ନିଶାନ ବଜାବେ, ତାକର ଧରଲେ ନ ଚେମଟା। ହଁ। ନି ଡର, ନି ଡର, ବଜାଅ, ବଜାଅ, ବଜାଅ। ହେବା, ହେବା। ଲାହେ ଚାଲୁ। ହଁ। ସୋ ଗାଇଜ୍, ଆମକୁ ଲାଗୁଛେ ହାଫ୍ ପ୍ୟାଣ୍ଟ କଡ଼େ, ତାର ମାନେ ଯେନ୍ଟା କି ଏକ୍ସ କ୍ଲାସ୍ର, ତ ସେ ବ୍ଲୁ କଲର୍ ଯେନ୍ ହାଫ୍ ପ୍ୟାଣ୍ଟ ଆଏସି, ସେଟା ଲାଗୁଛେ। ତ ଆମକୁ ସେଟା ଇହାଦେ ନି ମିଲବା, ତାର ମାନେ ସୁଟିଂ ସାଇଟ୍ କେ ପହଞ୍ଚି କରି ଆମେ ସେ ବ୍ଲୁ କଲର୍ର ପ୍ୟାଣ୍ଟ ନୁରୁଛୁ। ଲୋକ୍ ପିନ୍ଧିଛନ୍ କେଁ ବୋଲି ଚେକ୍ ବି କରୁଛୁ କେଁ। ତ ହଁ, ହେ, ହେଇଛେ ଏଇଟା। ତ ଏଇଟା ଖାଲି ନୁରୁଛନ୍, ଦେଖ କେନ୍ତା ଏଇଟା ଫୋନ୍ କରୁଛନ୍, ଦୁଇ ଚାରି ଜଣ କରି ସାରିଲେନ। ଏମାନେ ବି ଡିପ୍ରେସନ୍ରେ ପଲେଇ ଗଲେନ ସେ ବ୍ଲୁ ପ୍ୟାଣ୍ଟ ଲାଗି। ରିଙ୍କୁ ବି ଏଇଟା ଗୁନ୍ଦଲେ ହଉଛନ୍, ନି ମିଲବା। ସେ ବ୍ଲୁ ଶାଢ଼ୀ ବାଲି ନ ଥିବା ଯେ। ହଁ, ହେନ୍ତା କେନ୍ ପାଇବ? ବ୍ଲୁ ପ୍ୟାଣ୍ଟ ଦରକାର। ସିଲାଲେ ହେନ୍ତା ଯେ ଟେଲର ବାଲା ଇହାଦେ ସିଲେଇ ଦେବା ସାଙ୍ଗେ ସାଙ୍ଗେ। ନି ହୁଏ, ଟାଇମ୍ ହେଇଯିବା, 12 ବାଜିଗଲା ନା। ସାଙ୍ଗେ ସାଙ୍ଗେ ସିଲେଇ ଦେବ ବୋଇଲେ 2000 ଟଙ୍କା ଦେବ। ତ ସାର୍ଟ ତ ଏଇଟା ହେଇଯାଇଛେ, ଦେଖ, ଇ ସାର୍ଟର ଫାଟି ଯାଇଛେ, ଏଟା ଦେଖିଦେଲି ନି, ଫାଟିଛେ। ତ ଗାଇସ୍, ଏଟା ଆମେ ହାଫ୍ ପ୍ୟାଣ୍ଟ ଲାଗି ଏଟା ଖୁନ୍ଦଲେ ହଉଛୁ, ଆଉ ଏଟା ଦୁକାନ କେ ଆସିଲୁନ। ତ ହାଫ୍ ପ୍ୟାଣ୍ଟ ଦେଖା ହଉଛେ, ହେଇଯିବା ଏଟା ଯେ ହାଫ୍ ପ୍ୟାଣ୍ଟ। ତ ଏଇଟା ସେ ବ୍ଲୁ କଲର୍ ଫାଇନାଲି ଲାଗିଯିବା, ଏଇଟା ହେଇଯିବା। ତ ଆମେ ଆଡଜଷ୍ଟ କରି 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 ପୁରା ତ ଫାଇନାଲି ଗୁଟେ ଆଡଜଷ୍ଟ ବାଲା ମିଲିଗଲା। Finally adjust. Finally. Half pant ଲାଗି ବହୁତ ହଇରାଣ ମିଲିଗଲା ଗୁଟେ। ଲାଷ୍ଟ କେ ମୋର ଆନ୍ସର ପହଞ୍ଚି ଗଲା ରେ ବୁଆ। ଅଛେ ହେଲେ ଗୁଟେ ଯେ କଲାଟେ ସବୁ। କଲାଟା ଲଗାମା କି ବ୍ଲୁଟା ଲଗାମା? ଗାଇସ୍, ଦେଖି ପାରୁଥିବ, ଆମକୁ ସେ ବ୍ଲୁ କଲର୍ର ପ୍ୟାଣ୍ଟ ମିଲିଗଲା। ତ ଇହାଦେ ଯାଇକରି ମୁଇଁ ପାଲ୍ଟିମି, ହେଟା ନି ଦେଖେ ପାନେ, କ୍ୟାମେରା ବନ୍ଦ କରୁଛେ। ପାଲ୍ଟି କରି ଆଇଲେ ତେଜ ଏଇଟା। ଏଇଟା ସେ ନୂଆ ପ୍ୟାଣ୍ଟଟା ଯେନ୍ ନୂଆ ବ୍ଲୁଟା ଏଇଟା ପିନ୍ଧିଛେ। ତ କେନ୍ତା ଦିଶୁଛେ ଦେଖ, ଭଲ୍ ଦିଶୁଥିବା, ଭଲ୍ ନି ଲାଗଲେ ଭଲ୍ ବୋଲିଦେବ, ନହେଲେ ଖରାପ ଲାଗବା ମୋର। ସାର୍ଟ ଫାଟି ଯାଇଛେ। ଏଇଟା କାଁ ଦେଖୁଛ, ସେଟା ପାତଲା ଜିନିଷ କେଁ ଦେଖ। ତ ଏଇଟା କ୍ୟାମେରାର ସେଟିଂ ଫିଟିଂ ଚାଲିଛେ। ତମେ ରିଲ୍ ତିନ୍ ବାଉରା ହେଇଯାଉଛ ମା। ଫେମସ୍ ହେବା ଚକଲ ଦିନ ରିଲ୍ ଦେଖୁଛ ନା ନାଇଁ ଦିନରେ? ଫେମସ୍ ହେମି ବୋଲଛ କେଁ? ଫେମସ୍ ହେମି ବୋଲଛେ, କେଭେ ନି ପାରବ। ହେବ କେଭେ ଗୁଟେ। ଏଇଟା ହଉଛେ ଦେଖ ସୋନିର। କେନ୍ ମଡେଲ୍ ହେ? ଆଲଫା 7C। ଆଲଫା 7C ସୋନିର। Unlike many other shotgun microphones out there, the ECM-V1M has eight high-performance mic capsules. ଦେଖୁଛନ୍, ସେଟିଂ କରୁଛନ୍। ମାଇକ୍ କେନ୍ତା ମାଇକ୍? Just by clicking the switch. ଏଇଟା ହଉଛେ ମାଇକ୍ ଡିଜିଟାକ୍ସ କମ୍ପାନୀର। Signal that truly sounds great. Now, if you're like me, you might have some standard XLR microphones that you'd like to use on occasion. Guys, ଇଟା ଦେଖିପାରୁଥିବେ ମାଇକ୍ ଏ ଡିଜିଟାକ୍ସର, ତ ୱାୟରଲେସ୍ କମ୍ପାନୀ। ତ ଏଇଟା ଆମେ ଟେଷ୍ଟ କରୁଛୁ, ଏଇଟା କ୍ୟାମେରା ଲାଗିଛି, ଆମେ ଦେଖିଛୁ। ଦେଖ, ସେଟିଂ କରି ନି ପାରଲେ ବେଲେ ଭରି ଦଉଛନ୍, ଇଟା ମହାନ ଦୁଃଖ ହେ। କଥା ହେ, ତାମାନେ ମାଇକ୍ ସେଟିଂ କରି ହିଁ ନି ପାରଲେ, ତ ଫିର୍ ଆମେ ଯେନ୍ତା କ୍ୟାମେରାରେ ସୁଟିଂ କରସୁଁ, ତ କେନ୍ତା ସୁଟିଂ କରମୁ, କାଁ କରମୁ କହ? ହେଟା ଧରିଥିବ ଆଉ ନି? ଆଉ ଆମର ଇହାଦେ ଏଇଟା ଦେଖିପାରୁଥିବ, ସୁଟିଂ ସେଟ୍ ଆମେ ଫାଇନାଲି ଆସିଗଲୁ। ତ ଷ୍ଟାଣ୍ଡ ଗଡ଼ା ଚାଲିଛେ। ରୋଲ୍ ନେଇଯିବ ପହଲା, ତାପରେ ତମେ 1, 2, 3 ଷ୍ଟାର୍ଟ କରି କରି ଇଏ କରବ। ହଉଛେ। ତ ଆମେ ଏଇଟା ନିଜେ ନିଜେ ଏନ୍ତା ସୁଟିଂ ଫୁଟିଂ କରା କରି ଯେ ଯେତେବେଲେ ଯେନ୍ କରୁଛେ, କରୁଛେ। ସାହାଦୁଲ କ୍ୟାମେରାମ୍ୟାନ୍ ପରେ। ସାହାଦୁଲ ହେବ ନାଇଁ, କାଣା ଦୁର୍ବଳ ବୋଲସି। ଗାଇସ୍, ଇଟା ହଉଛେ ଆମର୍ ସୁଟିଂ ସେଟ୍। ତ ଆଜି ମୋର୍ କ୍ୟାରେକ୍ଟରଟା ଯେନ୍ଟା କି ମୁଇଁ ଗୁଟେ ଛୋଟ୍ ଛୁଆ, ଯେନ୍ଟା କି କେତେ 1-2 କ୍ଲାସ୍‌ର ଛୁଆ, ବାକି ମୁଇଁ ଟିକେ ଦାଢ଼ି ସେଭିଂ ହେଇ ନି ପାରଲି, ସେଲୁନ୍ ବନ୍ଦ ଥିଲା, ତାପରେ ନିଜେ ରୋଖି ନି ହୁଏ ମୁଇଁ କେବେ। ତ ସେଥିର୍ ଲାଗି ଏନ୍ତା ଇଟା ପଲେଇଛେଁ, ଏନ୍ତା କିଛି କଥା ନାଇଁ, ହେଟାକେ ମାଇନସ୍ କରିଦେବ। ତ ଆଜି ହଉଛେ ମୋର୍ ଛୋଟ୍ ଛୁଆର କ୍ୟାରେକ୍ଟର, ଯେନ୍ଟା କି ମୁଇଁ ସ୍କୁଲ୍ ଯିବାର୍ ଲାଗି ମତେ ଭଲ୍ ନି ଲାଗେ, ଆଉ ମୋର୍ ବୁଆ ମତେ କହୁଥିବ ଚାଲ୍ ସ୍କୁଲ୍ ବୋଲି, ମତେ ପିଟୁଥିବ, ମାରୁଥିବ, କେନ୍ତା କହେସନ୍ କି ପଢ଼ି ଯିବାର୍ ଲାଗି। ଆମେ ଯାହା ଭାବୁଛୁଁ, ସାହାଦୁଲକେ ମାଷ୍ଟର ବନେଇ ଦେମୁ, କାଁ ହେଇ ତା ପାଖେ ଆମର ଆଉ ଆକ୍ଟର ହିଁ ନାଇଁନ, ଆମେ ନିଜେ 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 କରମୁ, ଆଉ କାଁ କରମୁ। ତ ସାହାଦୁଲ ଏଜ୍ କ୍ୟାମେରାମ୍ୟାନ୍। ଆଉ ଗାଇସ୍, ଇଟା ହଉଛେ, ତାର୍ ମାନେ ଆଜିର ସୁଟିଂରେ ଇଟା ହଉଛେ ଆମର୍ ଘରେ। ତ ଗାଇସ୍, ଦେଖି ପାରୁଥିବ, ଏଇଟା ମୁଇଁ ସ୍କୁଲ ଯାଇଥିଲି, ସ୍କୁଲ ଯାଇଥିଲି ବୋଲେ ମୁଇଁ ସ୍କୁଲ ନି ଯିବାର, ମୋର୍ ବୁଆ ମତେ ଗାଲି ଦଉଛେ, ସ୍କୁଲ ନି ଯିବାର ଇଏ। ଆଉ ନି ହଲା ବୋଲି କରବ, ବେଶ ନି କରୁଥିବ ନା। କହ, କାଣା ଗୁଟେ କହ, କହ। ଆଉ ଲାଜେଇ ଯାଉଛି। ପଢ଼ି ଯିବୁ କି ନି? ପଢ଼ି ଯିବୁ କି ନି? ପଢ଼ି ଯିବୁ କି ନି? ଯିବୁ। ଚାଲ, ଆ, ଆ, ଚାଲ ବାହାର। ପଢ଼ି ଯିମି, ମନ। କଟ୍, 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 ଆସ। ଆଉ ବାଇ ଦେଲା, ଆଉ ବାଡ଼ି ମା, ବାଇ ଦେଲା ତେଜସରୀ ହୋ ବାଡ଼ି। ତ ଦେଖିକରି ଗୁଟେ ପିଟବ ହେଲା କି ନା, ପୁରା ମା ଦନେ କରି ନ ପିଟି ଦେଲ ନ। ଦନେ ଗଲା। ନାଇଁ, ଆକ୍ଚୁଆଲି ଘଟେ ଏନ୍ତା ପିଟୁଥିଲି ତ, ହେଲା, ଚରାଟ କଲା ବେ। ଘଟେ ହେଲା, ନଡ଼ା ନଡ଼ା ଥିନ୍ ବାଇଲା ରେ ସୁଝା ଦେଲା ବାଇଲା। କମ୍ ଚିଆ ବାକି ହମନେ ରିସା ବାକି ପଡ଼ିଛି। ପୁରା ରେ, ଚଲ। ଆକ୍ଟିଂ ଫାକ୍ଟିଂ ଲୋଲ ନାଇଁ, ନାଇଁ, ଲୋଲ ପଡ଼ିଛି ନା। କେନ ପାଇଲା କି? ଏଇନେ ଖଟେ ବଇଥିଲି ହୋ, ଉପରକେ ପଳେଇଲା ମାରେ। ସୋ ଗାଇଜ୍, ମୋର୍ ବହେନ୍ ଦେଖ, ଆଉ ଆଜି ସୁଟିଂ ଦେଖି ଆଇଛେ ବହୁତ ଦୂରୁ। ସେ ଆମେ ତାକର୍ ଗାଁ ଆଇଛୁ, ଆଉ ସୁଟିଂ କରୁଛୁ, ବହୁତ ଦୂରୁ ନି ଆସିନେ ଗା। ତାକର୍ ଘରେ ଇଟା ଭଲ ଲାଗୁଛେ। ନାଇଁ ସେ? ହେ। ବୋଇଲେ ଏଇଟା ଅଲଗା ଲୋକର୍ ଘରେ ଆମେ ସୁଟିଂ କରୁଛୁ, ଅଲଗା ଲୋକର୍ ଘରେ। ବୋଇଲେ ରସିର କାମ କାଣା ଏଇଟା? ରସିର କାମ, ଏଇଟା ଡାଇରେକ୍ଟ ଭିଡିଓ ଯେ ଦେଖବା ସେ ଯାକ ସୋର ପାଏବା ରସିର କାମ। ବାକି ଦେଖବ ବୋଲ। ବାକି ଦେଖବାର୍ କେ ପଡ଼ବା ତମକେ। ସସ୍ପେନ୍ସ ଓନ୍ଲି ଅନ୍ ମିଷ୍ଟି। ଚାଲ ହୋ ଜଲଦି। ଯାଅ, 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 ଜଲଦି ଯାଅ। ସାଇକେଲ ନେଇକରି ସ୍କୁଲ କେ ଏଇଟା ଯିମା। ହେଁ? ସାଇକେଲ ନେଇକରି ସ୍କୁଲ, ତମେ ଆସ ଗାଡ଼ି ନ, ହେନ୍ତା ହେଲେ ମୁଇଁ ସାଇକେଲ ଯାଉଛେଁ। ହେଁ? ମୁଇଁ ସାଇକେଲ ଯାଉଛେଁ, ତମେ ଗାଡ଼ି ନ ଆସ। କାଁ ହେଲା? ଚାଲ ହୋ, ଜଲଦି ରକମ ନି କର। ଚାଲ। ନି ଯାଅ। ତମର୍ ଲାଗି ହେଟା ମୁଇଁ ବୋଲେରୋ କରିଦେଇଛେଁ, ବୋଲେରୋ ତମେ ଆସବ, ହେଁ, ବୁଆ ମାନେ। ହେଁ, କରିଦେଇଛେଁ, ସୁଜ୍ ପଇସା ନେବା ଦେଖ ତ ଟାଇମ୍। ଓ, କ୍ୟାମେରା ଭଲ୍ କରି ଧର, ଚାଲ, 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 ଚାଲ। ଆମେ ଆସିଗଲୁ ଇଟା ଦେଖ ନୂଆ ଲୋକେସନ୍ କେ, ଯେନ୍ଟା କି ଆମକୁ ଗୁଟେ ସ୍କୁଲର ଲୋକେସନ୍ ଦରକାର ଥିଲା, ତ ଆମେ ଖଏରପାଲି ହାଇ ସ୍କୁଲ କେ ଆସିଗଲୁ। ତ ଏଇଟା ହଉଛେ ସେ ଲୋକେସନ୍। Shooting, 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 shooting. ଗୋରି। ଟେଣା ପାଟି ଲୋପ ଲୋପ। ସୁଟ୍ ଚାଲିଛି କେନ୍ତା? ତାପରେ ତମର ହେ, ହଁ, ହେନ ହେନ୍ତା ଟଣକୋ ବେସ୍, ତାପରେ ହେଲା, ଏନ୍ତା ଯିମା, ବେସ୍। ଇଆଡ଼ୁ କି, ଚାଲ, ରେଡ଼ି? ତ 50-60%ର ସୁଟିଂ ସରି ଯାଇଛେ। ତ ଆମକୁ ଲାଗଲା ଭୋକ୍, ତ ଆମେ ଇହାଦେ ଦେଖେଇ ଯିମୁ, ଆମର ପାଖେ ବେଲେ ତାଲପାଲି ଅଛେ। ହଁ, କେନ୍ କହିନି ହୁଏ, ଆଉ 3 ବାଜି ଗଲାନ, ତ ଖାନା ମିଲବା ନି କହିନି ପାରେ, ଆମେ ଯିମୁ ଆଗੜੇ ଦେଖମା। ତ ଇଟା ଦେଖ, ଖାଇବାର୍ ଲାଗି ଯାଇଥିଲୁ ତ ନି ମିଲଲା ନେ। ଟାଇମ୍ 3:26 ହେଲାନ, ଫେର୍ ଆଜ୍ ସଣ୍ଡେ। କାଣା ଯୋଉ ଢାବାକେ ଯିମା? ତ ଇଟା ଆସିଥିଲୁ ଖାଇ ଆମେ ତାଲପାଲିକେ, ମହାନ୍ତି ହୋଟେଲକେ। ତ ଇନ 3:26 ହେଲାନ ବୋଲେ ସଣ୍ଡେ, ତ ଖାଇବାରଟା ବନ୍ଦ ହେଇଗଲାନ। କାଣା କହେବାର୍ ଚାହୁଁଛ? ଦେଖୁଁ ଆଗକେ କାଣା କାଣା ଅଛେ କାଇଁ, ନାଇଁ ହେଲେ ଉପାସ ହେ। ତ ଗାଇସ୍, ଇଟା ଫେର୍ ଆମେ ଘୁଚି ଆଇଲୁ, ଆମର୍ ତାଲପାଲିରୁ ଘୁଚି ଆଇଲୁ, ଇଟା ଅଛେ ଖୁଟପାଲିରେ। ତ ଇଟା ଗୁଟେ ଢାବା ଏ, ତ ଇନ ପଚରାଲୁ ଯେ ଅଛେ ଖାଇବାରଟା। ଗାଇସ୍, ଇନ ଆମେ ଇଟା ଖାଇବାରଟା ଅର୍ଡର ଦେଇଦେଲୁ। ତ କାଣା କାଣା ଖାଇବ ଇଟା ତମେ? ମୁଇଁ ଚିକେନ୍, ତେଲ୍ ଆଉ କାଣା ଭଜା ଭଜି ଦେବେ ଖାଇମି, ନାହେଲେ ଭାତ ଠଣ୍ଟି ବି ଗ୍ୟାସ୍ କରୁଛି। ତୁମର କାଣା? ମତେ ତ ଆଜ୍ ପୁରା ବଡ଼େ ମଧୁଆ ଗୁଟେ ଲେଖା। ତୁମର ସବୁଦିନ ସାଧା ହେ। ହେଁ? ତୁମର ସବୁଦିନ ସାଧା ହେ। ସାଧା। ଆଜ୍ ମତୁଆଲ ଲେଖା ଫିଲ୍ ହଉଛେ ଜାଗା ଦେଖିକରି। ମୁଁ କହିଲି ଯେ, ମତେ ତ ବଡ଼େ ମଧୁଆ। ସତେ ଏକା। ଗାଇସ୍, ଇଟା ଭାତ ଆସିଗଲାନ, ଆଉ ଆମେ ତୁନ୍‌ର ଇନ୍ତଜାରରେ ଅଛୁଁ। ଏଇଟା ମୋର୍ ଜୀବନ ମ୍ୟାଟ୍ ହେଇଗଲା ଆଜ୍। ଆମକେ ଅସୁର ବୋଲି ଦେଇଛନ୍, ମାନେ ତମେ ନି ଖାନ୍, ସାଧା ଖାଇବେ ତ, ସେଥିର୍ ଲାଗି ଅସୁର ବୋଲି। କରମା, ତମେ ଚିକେନ ଖାଉଛ ବାବୁ, ମତେ କହୁଛ। ଦେଖ, ଇଟା ତାମାନେ ଶାକାହାରୀ, ମାନେ ମାଂସ ଫାଂସ ଝୁରି ଶିକାର ନି କନ୍, ତାକରଟା ଦେଲ୍ କଣ୍ଟା ହେଇଗଲେ ବି ଚଲିଯିବା। ତ ଆମେ ଇଟା ଚିକେନ ଖାଉଛୁ ବୋଇଲେ ଆମକୁ କହୁଛନ୍ କି ଫସର ନେଲେ ଚିଚିଲେ ମୁଇଁ ନି ଖାଏଁ ବୋଲୁଛନ୍। ତ ଆଡଜଷ୍ଟ କରି କରି ଖାଏମା। ପେନ୍ କେନ୍ ଭୋର୍ ପୁରା ଖୁଲି। ତ ଇଟା ମୋର୍ ଫେଭରେଟ୍ ଖାନା ଚିକେନ୍। ଚିକେନ୍ ହେଇଗଲା ବେଲେ ମତେ ଦାଏଲ୍ ନି ଦେଲେ ବି ଚଲସି, ବାକି ଇନ ଦାଏଲ୍ ଦେଇଛନ୍, ତ ଦାଏଲ୍ ବି ଖାଏମା। କେଁ ହେଲା ବେଲେ ଇନ ପଇସା ଦିଆ ହେବା ହୋଟେଲ୍ ରେ। ଘରେ ଥିଲେ ମନା କରିଦେତିମି ଡାଇରେକ୍ଟ। ଓକେ। କାଁ ହେଲା ବେଲେ ନିଜେ ତେଜ ପଇସା ନି ନ, କାଁ ହେଲା ବେଲେ ନିଜେ ତେଜ ପଇସା ଦେବା ନି ନ, ପକେଟଟା ଅଲଗା ରହେ। ହେଥିର୍ ଲାଗି ଖାଏସନ୍ ବୋଲ। ସତ୍ କଥା। ଆଉ ଯେନ୍ ମାନେ ବି ନା ଯଦି ମଗାବାର୍ କେ ଚାହୁଁଛ ବେଲେ ମୁଇଁ ଡେସ୍କ୍ରିପସନ୍ ରେ ଲିଙ୍କ୍ ଦେମି, ତମେ କଲ୍ କର, ମତେ କଣ୍ଟାକ୍ଟ କରବ, ଖାଇଯିମି ଖାଲି, ହେଲା। ସୋ ଗାଇଜ୍, ଆମେ ଖାଇକରି ପଲେଇ ଆସ୍ଲୁ ପାଲି ଢାବାରୁ। ତ ଇଟା ଫେର୍ ପାଲି ଫେର୍ ପଲେଇ ଆସ୍ଲୁ। ଇହାଦେ ଆମର ଯେନ୍ ଆଉ କେତେ ପରସେଣ୍ଟ ସୁଟିଂ ଅଛେ ବାକି, ତ ସାରିଦେମୁ ଆଉ ଆମେ ପଲାମୁ ଘର୍। ମତେ ଖାଲି ବୁଡ଼ି ଯା, ବୁଡ଼ି ଯା କହୁଛେ, ମୁଇଁ ନି ଯା। ଆଜ୍ଞା, ପାନି ପଡ଼ିଗଲେ ପଶୁ ହେବୁ। ମୁଇଁ ଯା ପଶୁ ହେସି, ମୁଇଁ ନି ଯା। ତୁଇ କାଣା ନି ଯିବୁ ତ? ବାଡ଼ି ଛିଡ଼ତେଲ୍ ମାର୍ ପଡ଼ବା, ନି ସର୍ ପାଏବା। ମୁଇଁ ନି ଯା। ପିଟୁ ଜାନ, ମୋର୍ ମା ଦେଲେ ପିଟା ଯାଉ। ତୁମ ପଡ଼ବୁ ନି, ଗଲେ ଗଲେ ପୁରି। ମୁଇଁ ନି ପଡ଼େ। ଗଲେ ଗଲେ ପୁରି, ନାହେଲେ ନାଡ଼ୁ କରିଦେମି ତ। 10 ଟଙ୍କା ଗୁଟେ ଦେ। 10 ଟଙ୍କା କାଁ କରିବୁ ତୁଇ? ଟେଢ଼େ ମେଢ଼େ ଘିନମି। ଟେଢ଼େ ମେଢ଼େ ବୋଲେ କାଣା ଏଟା? କୁରକୁରି ନା ଟେଢ଼େ ମେଢ଼େ। କୁରକୁରି କହୁଛେ, କୁରକୁରି। ଟେଢ଼େ ମେଢ଼େ ଖାଇକି ତୁଇ ଟେଢ଼େ ମେଢ଼େ ହେଇଗଲୁ ନା। ଚାଲ, ଚାଲ। କହ। ତୋର୍ ନାଁ କେନା? ମୋର୍ ନାଁ ମଞ୍ଜୁ। ତୋର୍ ନାଁ? ସୁଲୋଚନୀ। ତୋର୍ ନାଁ? ସମ୍ରାଟ। One, two, three, start. ନଲିଆ ତଲେ ବଲିଆ ଝୁରି କଲବଲାଲା। ବାପା, ପଡ଼ିଯିମି ବାପା, ପାଏନ୍ ଭିତରୁ ବାହାରଲେ ମତେ ନି ପିଟବ, ହାଁ? ମୁଁ ନି ପିଟାରେ ବୁଆ, ମୁଇଁ ତୋତେ ଧୂପ କୁହଲା ଦେମି, ଚାଲ୍। ଦେଖ ତ, ଲାତେ ମାରଲ ଯେ ଭରି ହେଇନି ପାଏନ୍ ଭିତରେ, ହାଁ? ଓହୋ। ଭିଜି ଗଲା ସାର୍ଟ ପ୍ୟାଣ୍ଟ। ହଁ, ବଲିଆ। ହାତେ ଧରିକିରି ପଲେଇ ଆଇମି, ନାହେଲେ ନି ଲାଗଲେ କରିଛି। ଥୁକ୍ ଥାକ୍ ବି। ତେଜ। ହାଁ? ତୁଇ କେନ୍ ଲାଗି ବେଟା ପଢ଼ାକେ ଏତେ ଭଟକୁଛୁ, ମୁଇଁ ବୁଝି ନି ପାରବାର୍। ଏଟା ବନ୍ଦ କର ତ। Camera, action. ଖାଇବାଟା ଦେଲା ଲେକିନ୍ ଭଲଟା ଦେସନ୍ ଯେ, ଦାଲ୍ କେ ଦେସନ୍, ଆଉ ମିଲ୍ ମିକର୍, ଆଉ ଅଣ୍ଡା ଦେସନ୍, ହେଟା ତ ସବୁବେଲେ ଦେସନ୍। ସିକା ତୁନ୍ ଯେତେବେଲେ କିନା, ସିକା ତୁନ୍ ନି ଦେବାର। ଆଜ୍ଞା, ସିକା ତୁନ୍ ଯେତେବେଲେ, କହ, କହ, ଯିବା, ସିକା ତୁନ୍। ସିକା ତୁନ୍ ଯେତେବେଲେ ସିନା, ସିକା ତୁନ୍ ନି ଦେନା, ମୁଇଁ ନା ପଢ଼ି। ତ ଗାଇସ୍, ଇଟା ହଉଛେ ଆମର୍ ସିଷ୍ଟମ୍, ଯେନ୍ଥିନ୍ କି ଭିଡିଓ ଏଡିଟ୍ ହେସି। ତ ଗାଇସ୍, ଇଟା ଗୁଟେ କମେଡି ସୁଟିଂ ଚାଲିଥିଲା, ଯେନ୍ଟା କି ମିଷ୍ଟି ପ୍ରଡକ୍ସନରେ ଆସବା ବହୁତ ଜଲଦି। ଆପଣମାନେ ଯାଇକରି ମିଷ୍ଟି ପ୍ରଡକ୍ସନରେ ଦେଖିପାରବେ ଇ କମେଡିଟା, ଫୁଲ୍ ଭିଡିଓ ପୁରା। ହ୍ୟାଲୋ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ଥିଲା। ତ ଆମେ ଦେଖା ହେମା ଫିର୍ ନେକ୍ସଟ ଭ୍ଲଗ୍‌ରେ। ହେତେବେଲେ ତକ୍ ଇ ଭିଡିଓକେ ଏନ୍ଜୟ କରିଦଉନ୍ ଆଉ ସେୟାର କରୁନ୍, ଆଉ ଭିଡିଓଟା ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ କରିଦଉନ୍ ଚ୍ୟାନେଲ୍‌କେ। ଚ୍ୟାନେଲ୍ ବି ପୁରା ନୂଆ ହେ। ଧନ୍ୟବାଦ।